कौन कहता है आसमान में सुराग नहीं हो सकता? शिद्दत से एक पत्थर उछालो तो यारों, फिर देखो होता है क्या। ये मेरा नहीं है, ये और किसी का है, किसी का दोस्त है, किसी का अरमान है, किसी का अरगान है। और उस सुपरस्टार आज मेरे साथ बैठकर यहाँ इसको चलाएंगे। ଜୁହାର, ମୁଇଁ ସୁଶାନ୍ତ ପ୍ରଧାନ। ଆଜ୍ ହେଲୋ ସୁପରଷ୍ଟାର ଭିତରକେ ଗୁଟେ ଏନ୍ତା ଲୋକକେ ଡାକମି, ସେତାର ଦୁଃଖ ଦରଦ କାଣା ଅଛେ ଦେଖବାର ଅଛେ, ଶୁନବାର ଅଛେ। ଆପଣଙ୍କୁ ଯଦି ପଢ଼ି ଯାଉଥିବେ ବେଲକେ ମିକ୍ସଚର ଖାଇବାର ମନ ହେଲେ କାହାକେ କହେସନ୍? ମାକେ। ସାଇକେଲ ଘିନବାର ଅଛେ, ମୋଟର ସାଇକେଲରେ ପେଟ୍ରୋଲ ଭରବାର ଅଛେ, କାହାକେ କହେସନ୍? ବୁଆକେ କହେସନ୍। ବୁଆ ଦେଇଦେସି ଆପଣଙ୍କୁ। କିନ୍ତୁ ଇ ଯେନ୍ ସୁପରଷ୍ଟାର ଆଜ୍ ଆଏବେ ଇ ମଚାନକେ, ସେ ତାର୍ ବୁଆ ବି ଗରିବାନ୍, ସେ ତାର୍ ମା ବି ଗରିବାନ୍, ସେ ତାର୍ ନାନୀ ବୁହେନ୍ ବି ଗରିବାନ୍, ସବୁ ଗରିବ ହେଇକରି ସୁପରଷ୍ଟାର କେନ୍ତା କରି ହେଲା, ମୁଇଁ କାଁ କରି କହେମି ଆଜ୍ଞା? ସେ ସୁପରଷ୍ଟାର ଆଏବେ ମୋର୍ ଷ୍ଟେଜ୍କେ, ହେଲୋ ସୁପରଷ୍ଟାର ମଚାନ ଉପରକେ ଆଏବେ। କିଛି ତ ନେନ ଆଜ୍ଞା, ତାଲି ଦେଇକରି ସ୍ୱାଗତ କର୍ମା ମିଷ୍ଟର ଧରଣୀ କୁମ୍ଭାରକେ। ସୁପରଷ୍ଟାର ଆଏବେ, ପ୍ଲିଜ୍ welcome Dharani. आओ, आओ, अपने मर्जी से आओ, आप खुद आ जाओ। ଧରଣୀ ଭାଇ, ହଁ। ଜୁହାର, ଜୁହାର। ନମସ୍କାର, ନମସ୍ତେ। ଆପଣଙ୍କର ନାଁ? ଧରଣୀ କୁମ୍ଭାର। ବାପାର ନାଁ? ସଦାନନ୍ଦ କୁମ୍ଭାର। ମାର୍ ନାଁ? ମାର୍ ନାଁ ଉଲାସ କୁମ୍ଭାର। ତୁମର ଆଡ୍ରେସ୍ ଟିକେ କହେବ କା, ଠିକନା ଟିକେ? ମୋର୍ ଆଡ୍ରେସ୍, ମୋର୍ ଗାଁ ଚକାଖଲିଆ, ମୋର୍ ପୋଷ୍ଟ ଅଫିସ୍ ବରିହାପାଲି, ଥାନା ପଦମପୁର, ବରଗଡ଼ ଡିଷ୍ଟ୍ରିକ୍ଟ, ରାଜ୍ୟ ଓଡ଼ିଶା। କେତେ କେତେ ପଢ଼ିଛନ୍ କେଁ ଧରଣୀ ଭାଇ? ପଢ଼ି ତ ଯାଉଥିଲି ଦାଦା, ବାକି ମୁଇଁ ମେଟ୍ରିକ୍ ପରୀକ୍ଷା ନାଇଁ ଦେଇ, ନାଁଟା ଲେଖି ନି ଜାନଲି ତ। ମତେ ଜାନି ପାରଲ କିଏ ମୁଇଁ ଯେ? ପାୱାର ୟୁଟ୍ୟୁବ୍ ଚ୍ୟାନେଲ୍ର ଓନର୍ ଆପଣ। ନାଁ କହିପାରବେ? ସୁଶାନ୍ତ ପ୍ରଧାନ। ଆପଣଙ୍କୁ ପହଲାରୁ ମୁଇଁ କହେବାର୍ ଲାଗି ଚାହିଁମି, କ୍ଲିୟର କରବାର୍ ଲାଗି ଚାହିଁମି, ଇ ଭିଡିଓ ଯେନ୍ ବନବା, ଧରଣୀ କୁମ୍ଭାରର ଜୀବନକେ ନେଇକରି ଯେନ୍ ଭିଡିଓଟା ଇହାଦେ ବନୁଛେ, ସେ ଭିଡିଓରେ ଯେତ୍କି ବି ପଇସା ହେବା, ସେ ଭିଡିଓରେ ଆଜନ୍ମ ଜିଇଁଥିବାର ତକ୍ 15 ଟଙ୍କା ଆସୁ, 10 ପଇସା ଆସୁ, 20 ପଇସା ଆସୁ, ବାର୍ଷିକ ମୁଇଁ ଆପଣଙ୍କର ଘରକେ ଆନିକରି ଦେଇଦେମି। ଧରଣୀକେ ଡାକ୍ ଦେଲି ମୁଇଁ, ଷ୍ଟାର ପାୱାର ଚ୍ୟାନେଲ୍କେ ଡାକ୍ ଦେଲି। ଇହାଦେ ୟୁଟ୍ୟୁବ୍ ବାଲେ ନି ଆଇଲେ ଆମର୍ ଭିଡିଓ ମଜା ଲାଗ୍ବା ଧରଣୀ? ନାଇଁ। ନି ଲାଗେ? ନାଇଁ। ତ ୟୁଟ୍ୟୁବ୍ ବାଲେ ଯେନ୍ ଅଛନ୍, ଇହାଦେ ଆମର୍ ଚ୍ୟାନେଲ୍ ଭିତରକେ ଗୁଡ଼ାଦୁ ଗୁଡ଼ାଦୁ କରି ଆଇଲେନ, ସେମାନଙ୍କୁ କେନ୍ତା କରି ଡାକ୍ ଦେମା, କେନ୍ତା କରି ୱେଲକମ୍ କର୍ମା? ତାଙ୍କୁ କାଣା ଗୁଟେ ସମର୍ପିତ କର୍ମି। ଅନ୍ଧ ଡାକୁଅଛି କାଳିଆ କାଳିଆ, ଅନ୍ଧ ଡାକୁଅଛି କାଳିଆ କାଳିଆ, ଛୋଟା ଡାକେ ଜଗନ୍ନାଥ। ଏଡ଼ିକି ସୁନ୍ଦରେ ଦୁନିଆ ଗଢ଼ିଲୁ, ନାହିଁ ତୋର ଗୋଡ଼ ହାତ। ଏଡ଼ିକି ସୁନ୍ଦରେ ଦୁନିଆ ଗଢ଼ିଲୁ, ନାହିଁ ତୋର ଗୋଡ଼ ହାତ। ଅନ୍ଧ ଡାକୁଅଛି କାଳିଆ କାଳିଆ, ଅନ୍ଧ ଡାକୁଅଛି କାଳିଆ କାଳିଆ, ଛୋଟା ଡାକେ ଜଗନ୍ନାଥ। ଏଡ଼ିକି ସୁନ୍ଦରେ ଦୁନିଆ ଗଢ଼ିଲୁ, ନାହିଁ ତୋର ଗୋଡ଼ ହାତ। ଏଡ଼ିକି ସୁନ୍ଦରେ ଦୁନିଆ ଗଢ଼ିଲୁ, ନାହିଁ ତୋର ଗୋଡ଼ ହାତ। କେନ୍ କେନ୍ ସ୍କୁଲକେ ପଢ଼ି ଯାଇଥିଲେ? ମୁଇଁ ହାଇସ୍କୁଲ ଯାଇଛେଁ, ME school ଯାଇଛେଁ। କେନ୍ କେନ୍ ଗାଁ? ବରିହାପାଲି ହାଇସ୍କୁଲ, ଆମର୍ ଗାଁ ସ୍କୁଲରେ ମୁଇଁ ପଢ଼ିଛେଁ। ଧରଣୀର କୁଟୁମ୍ବ ବୋଇଲେ କାହାକେ ବୁଝାସି? ପରିବାର ବୋଇଲେ କିଏ କିଏ ଅଛନ୍? ମୋର୍ ମା ଅଛନ୍, ବାପା ଅଛନ୍, ଦିଦିଟେ ବି ଅଛନ୍, ନାନୀ ଦାଦା ଚାରିଟା ଅଛନ୍। ତମେ କେତେ ନମ୍ବର? ମୁଇଁ ଲାଷ୍ଟ। ଜନ୍ମରୁ ଇ ଅବସ୍ଥା ଏ କି ପଛେ ଧରଣୀ ଭାଇ? ମୋର୍ ଜନ୍ମରୁ ଇ ଅବସ୍ଥା। ଇ ଯେନ୍ ଗାନା ବାଜନା କେନ୍ତା କରି ଶିଖିଲେ? ମୁଇଁ ଆପେ ଶିଖିଛେଁ। ଏଡ଼େ ଏଡ଼େ ଯନ୍ତ୍ର ମାନେ ଯେନ୍ ରଖିଛ, ଇଟା କେନୁ ପାଇଛନ୍ କି କିଏ ଦେଇଛନ୍ କି ନିଜେ ଘିନିଛନ୍? ଇ ଯନ୍ତ୍ର ମାନେ ଯେନ୍ ବଜଉଛନ୍, ଇ ଯନ୍ତ୍ର ମାନେ କିଏ କିଏ ଦେଇଛନ୍ କି ନିଜେ ଘିନିଛନ୍? ଧରଣୀ। ଘିନା ହେଇଛେ, କିଏ ନି ଦେଇ। ବାପା ଘିନି ଦେଇଛନ୍ କେଁ ଧରଣୀ? ବାପା ଘିନି ଦେଇଛନ୍ ମାନେ ମୁଇଁ ତ ଏନ୍ତା ବ୍ୟାଣ୍ଡ ପାର୍ଟି ଇଟା ମାନକେ ବି ତ ବଜେଇ ମୁଇଁ ଯାଏସି। ହେଁ? ବ୍ୟାଣ୍ଡ ପାର୍ଟିରେ ବି ତ ଯାଏସି ମୁଇଁ ବଜେଇ। ତାର୍ ମାନେ ମୋର୍ ଗୁରୁ ଯେନ୍ଟା ମ୍ୟାନେଜର ଆମର୍, ସେ ହିଁ ଦେଇଛନ୍। ହଁ। ସେ ହିଁ ଦେଇଛନ୍ ଇ ଜିନିଷ୍। ଆପଣ ଏକ ଦିନ ଯେତେବେଲକେ ଯାଏସନ୍, ସୁବିଧା ଅସୁବିଧା ଭଟାକେ ବାହାରସନ୍, ହେତ୍କି ବେଲକେ କିଏ କିଏ ସାହାଯ୍ୟ ସହଯୋଗ କରସନ୍ କି ନିଜେ ନିଜେ ଯାଏସନ୍? ସଭେ ସାହାଯ୍ୟ କରସନ୍। ଯିଏ ଯେତେବେଲକେ ସେ ଯେତେବେଲେ ଯିଏ ଥିବା, ହଁ, ଯେତେବେଲେ ଯିଏ ଥିବା। ନାନୀ, ଭାଇ, ଦଦା, ଯିଏ ଥିଲେ। ମା, ବୁଆ, ଯିଏ ଥିଲେ ବି। ଯିଏ ଥିଲେ ବି, ସଭେ ସାହାଯ୍ୟ କରସନ୍। ସଭେ ଆଗ୍ରହ କରିକରି କରସନ୍ କି କେନ୍ତା? ଆଗ୍ରହ କରସନ୍। ମାନେ ଯାହାକେ ଜାଣା ବର୍ଗିଲେ ବି କରି ଲାଗସନ୍? ହଁ। ମା କେଭେ ବିତବିତେଇ କରି କେଭେ କାଣା କାଣା କହିଛେ ତମକୁ? କିଛି ନାଇଁ। ହେଁ? କିଛି ନାଇଁ, କେବେ କିଛି ନାଇଁ କହେ। ବୁଆ କେଭେ ଗାଲି ହେଇଛନ୍? ନାଇଁ। ଆଚ୍ଛା, ଆଉ ମେଟ୍ରିକ୍ ତ ଗଲ, ଗଲ, ଆଉ ମେଟ୍ରିକ୍ ନୁ ନି ପଢ଼ି ପାରଲି ବଲ, କାଏଁଥିର ଲାଗି? ନାଁଟା ମୋର୍ ଲେଖି ନି ଜାନଲି ତ, ନେ ପରୀକ୍ଷା ଦେଇ ନି ପାରଲି, ନେ ଦେଇ ପରୀକ୍ଷା। ନାଁଟା ମୋର୍ ଯେନ୍ଟା ଲେଖବାର କଥା। ଲେଖବାର ଅସୁବିଧା ହେଲା? ଅସୁବିଧା ହେଲା, ନି ପାରଲି, ହଁ। ଆପଣ କେନ୍ କେନ୍ ନୁ କାଏଁ କାଏଁ ସାର୍ଟିଫିକେଟ୍ ମାନେ ବି ପାଇଛନ୍? ହଁ, ପାଇଛେଁ। ଦୁରିଆ ଦୁରିଆ ଯାଏସନ୍ ବୋଲିକିରି ସୋର୍ ପାଇଲି। ହଁ। ଇ ମଣିଷର ଅବସ୍ଥା ଠିକ୍ ନାଇନ, ପରିବେଶ ଠିକ୍ ନାଇନ ଇ ମଣିଷର। ଘର୍ ଦେଖବେ ବେଲେ, ଭିତରକେ ଢୁକବେ ବେଲେ ଦୁଆର ବନ୍ଦ ପାଏଲା ମତେ। ଖରା ଥିନ୍ ବସିକିରି ଇଟା ଗୁଟେ ଭିଡିଓ ବନଉଛୁଁ। ଆମର୍ ଇ ମଚାନ୍ ଉପରକେ ଆପଣଙ୍କର ଅନୁମତି ଯଦି ହେବା ବେଲେ ମା ବୁଆକେ ଡାକତାଁ ଟିକେ ଆମର୍ ଇ ପାଖେ ବସତେ, ଯେହେତୁ ଜନମଟେ ଦେଇଛନ୍, ତାପନେ ବି ଆମର୍ ସାଙ୍ଗେ ଘା ବସତେ ବୋଲଛେଁ, ଡାକମା କେଁ? ମା ବାପାକେ ଡାକଲେ ତ ବହୁତ ଭଲ୍ ହେତା। ମାନେ ଉତ୍ସାହିତ ଲାଗତା। ଉତ୍ସାହିତ ଲାଗତା, ହଁ। ହେଁ? ହଁ। ବୋଲେ ମା ଯେହେତୁ ଜନମଟେ ଦେଇଛନ୍ ଆପଣଙ୍କୁ, ହଁ। ସତ୍ ସତ୍ କେନ୍ତା କରି ଡାକ ଦେମା? ଦେଖୁଛନ୍, ଆମେ ଚଣ୍ଡୀ ପୂଜା କରସୁଁ ଯେ ଭରଣୀ ପାର ବାଜଲା ଏକିରି ଚଣ୍ଡୀ ଆଏସି। ସମଲେଇକେ ଆରାଧନା ଦେସନ୍ ଯେ ସମଲେଇ ବାଦ୍ୟ ବାଜଲା ଏକିରି ଆଏସି। ଆମର୍ ମା ବି ତ ହେନ୍ତା ମାଟେ ଆଏ। ତାକୁ ଗୁଟେ ଗୀତରେ ଉତ୍ସାହିତ କର୍ମା ମାକେ। ଆଉ ଡାକ ଦେମା ମଚାନ ଉପରକେ, ହଁ। କାଁ ବୋଇଲେ? ହଁ। ମା ଯେନ୍ତା ଆଏବାର୍ କଥା ଏକା, ହେନ୍ତା ଗାନାଟେ। ଭରି ଦେ ସବୁରି କଳସ ଲୋ ମା। ହୋ, ହୋ, ଭରି ଦେ ସବୁରି କଳସ ଲୋ ମା, ହରିନେ ସବୁରି ଅଳସ ଲୋ ମା। ଭରି ଦେ ସବୁରି କଳସ ଲୋ ମା, ହରିନେ ସବୁରି ଅଳସ ଲୋ ମା। ଭରି ଦେ ସବୁରି କଳସ ଲୋ ମା। ମା ବୁଆ ଦୁଇଟା ଆଇଲେ ନା, ଆପଣ ସୁର୍ ନି ପାଇ। ଜୁହାରଟେ କରବେ କେଁ? ଡେବ୍ରି ଆଡ଼େ ବସିଛନ୍। ଯେନ୍ ସରକାର ସମକୁ ଘର ଦୁଆର ବନେଇକରି ଠିଆ କରି ଦଉଛେ, ଆଜ୍ ସେ ଘର ଗୁଟେକର୍ ଲାଗି ମାନେ ହାଁ ହାଁ ଫାଁ ଫାଁ ହଉଛନ୍। ଗରିବ କଲ୍ୟାଣ ଯୋଜନା ଯେନ୍ ଅଛେ, ଆପଣଙ୍କର ସଫଲ ହେଇଛେ କେଁ? ସ୍ପେଶାଲି ନବୁ ଅଗ୍ରୱାଲ ଫ୍ୟାନ୍ସି କଟେଜ, ପଦମପୁର, ସୁଶାନ୍ତ ପ୍ରଧାନ ଆପଣଙ୍କୁ ଅନୁରୋଧ କରୁଛେ ସାର୍। ଇଟା ଦେଖୁନ୍, ଆକାଶ ଭାଇକେ କହେମି ଇଆଡ଼େ ଟିକେ କ୍ୟାମେରା ଅନ୍ କରବେ। ଇଟା ଦେଖୁନ୍ ଆଜ୍ଞା, ଇ ଜାଗାରେ ନେଇ ନ, ଫାଟି ଯାଇଛେ। ନବୁ ଭାଇ, ଇଟା ଗୁଟେ ଦେଇଦଉନ୍, କପଡ଼ା ଲତା ଦରକାର ନେନ ଇହାଦେ ତାକେ। ଇଆଡ଼େ ଠିକ୍ ଅଛେ। ଆର ସାଇଡ୍ ନେନ, ନାହେଲେ ଇଟା ବଜେଇକିରି ଦେଖେଇ ଦେଇତେ ଦେଇ କଳାକାର। ଆପଣଙ୍କର ଗୁରୁଜୀ ମାନଙ୍କର ନାଁ ସୋର୍ କରିଛନ୍ ଧରଣୀ? ଲେଖା ଆଜ୍ଞା। ଶିଖା ଆଜ୍ଞା। ପ୍ରେମାନନ୍ଦ ଆଜ୍ଞା। ଅମୃତ ଆଜ୍ଞା। ଆପଣଙ୍କର ମା ବୁଆ ଆନ୍ ବୋଲିକିରି ସେଟାକେ ଗାନା ଥିନ୍ ସମ୍ମାନିତ କଲେ। ଗୁରୁ ଜାଣେ ବି ଶିଖୁନ୍, 10 କ୍ଲାସ୍ ତ ଆପଣଙ୍କୁ ପଢ଼େଇଛନ୍, ପଢ଼େଇଛନ୍ କି ନି? ହଁ। ପଢ଼େଇଛନ୍ ବୋଲେ ତାଙ୍କୁ ବି ତ ଗୁଟେ ସମ୍ମାନ ଦେବାର ଜରୁରୀ ଆମକୁ। ହଁ। ହେ କି ନାଇଁ ସେ? ହଁ। ଯେନ୍ସି କିସମେ ହଉ ସମ୍ମାନିତ କରବାର କଥା। ଆମେ ଭୁକା ଦୁଖା ଗରିବ ଦୁଖୀ ହଉଁ ଯେ କାଁ ହେଲା? ହଁ। ଆମକୁ ଯେହେତୁ କଲାଟେ ଦେଇଛେ ମହାପ୍ରଭୁ। ହଁ। କେନ୍ ଗାନା ଥିନ୍ ସମ୍ମାନିତ କର୍ମା, ଯେନ୍ ମାନେ ଆମକୁ ଶିକ୍ଷିତ କରେଇଛନ୍, ଦୁଇ ଅକ୍ଷର ପାଠ ପଢ଼େଇଛନ୍? ମୁଇଁ କହେବାର୍ କେ ଯାଉଛେଁ ଆଉ ଗୁଟେ କଥା ଦାଦା। ଜି, ଜି, କହ। ମନର କଥା ଜାଣା ଜାଣା ଅଛେ, ଧରଣୀର ଭିତରେ ଜାଣା ଜାଣା ଅଛେ, ଆଜ୍ ବାହାରୁ ସବୁ। ଆର୍ ଗୁଟେ କଥା ମୁଇଁ କହେବାର୍ କେ ଯାଉଛେଁ, ଗୁରୁ ବି ତ ଭଗବାନ ସାଙ୍ଗେ ସମାନ ନା। ଗୁଟେ ଭଜନରେ ଗୁଟେ ସମ୍ମାନିତ କର୍ମା। ଭଜନ ଗୁଟେ ଗାଇ। ଗୁରୁମାନଙ୍କୁ? ହଁ, ଭଜନ ଟେ ଗାଇକରି। ଗୁରୁ ଦକ୍ଷିଣା ଦଉଛେ ଧରଣୀ। ନୀଳାଚଳ ଧାମ ଯାଇ ମୁଁ ପାରୁନି, ନୀଳାଚଳ ଧାମ ଯାଇ ମୁଁ ପାରୁନି, ଏଇଠି କରୁଛି ଦଣ୍ଡବତ। ହେ ଜଗନ୍ନାଥ, ହେ ଜଗନ୍ନାଥ, ହେ ଜଗନ୍ନାଥ, ହେ ଜଗନ୍ନାଥ। ତୁମ ନନ୍ଦିଘୋଷ ଟାଣି ମୁଁ ପାରୁନି, ତୁମ ନନ୍ଦିଘୋଷ ଟାଣି ମୁଁ ପାରୁନି, ଏଇଠି ଗଢ଼ିଛି ବାଲି ରଥ। ହେ ଜଗନ୍ନାଥ, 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 ହେ ଜଗନ୍ନାଥ। ବହୁତ ଧନ୍ୟବାଦ। ଆଚ୍ଛା, ପଛଆଡ଼େ ବାପା ଅଛନ୍। ହଁ। ବାପାର ସାଙ୍ଗେ ଦୁଇ ପଦ କଥା ହେତି କେଁ ବୋଲୁଛନ୍। ହଁ। ଆଗକେ ଟିକେ ଆସୁନ୍ ଆପଣ ଆଜ୍ଞା, ଆଗକେ ଆସୁନ୍। ଆଚ୍ଛା, ଓ ଆପଣଙ୍କର ନାଁ କାଣା? ମୋର୍ ନାଁ ସଦାନନ୍ଦ କୁମ୍ଭାର। ଏନ୍ତା ମଣିଷ ଗୁଟେ ଜନମ୍ ଯେନ୍ ଦେଇଛନ୍, କେଭେ ଦିନେ ଅଝଟ କରିଛେ ଆପଣଙ୍କର ଆଗରେ ଅମକା ଅମକା ଘିନି ଦିଅ, ଢିମକା କର ବୋଲିକିରି? ନାଇଁ। ନି କରେ? କେଭେ ନାଇଁ। ମୁଇଁ ପଛେ ସେଥିର୍ ଧ୍ୟାରେ ରହୁଛେଁ। ଅମକା ଜିନିଷ୍ ଆନମି, ଏନ୍ତା କରବୁ କେଁ, ସେନ୍ତା କରବୁ କେଁ ବୋଲି ମୁଇଁ ସବୁବେଲେ କହୁଛେଁ। ହେଲେ ତାମାନେ ମତେ କେଭେ ନି କହେତେ। ସରକାର ତରଫରୁ କାଣା ଘର୍ ଦୁଆର ଇଆଡୁ ସିଆଡୁ ପାଇଛନ୍? କିଛି ନାଇଁ। ଆଜ୍ଞା? କିଛି ନୁହେଁ ପୁଅତେ। ମୁଇଁ ପେଇଥିଲି, ମୋର୍ ଘର୍ ପେଇଥିଲି, ମୁଇଁ ବେମାର୍ ପଡ଼ଲି ଯେ ଆଉ କରି ନାଇଁ ପାରଲି, ପଇସା ବି ନି ଆନି ପାରଲି, ଘର୍ ବି ନି ବନେଇ ପାରଲି। ଆପଣ ଯେନ୍ ଯେନ୍ ମାନେ ୟୁଟ୍ୟୁବ୍ ଦେଖୁଛନ୍ ଆଜ୍ଞା, ଆପଣଙ୍କୁ ଜଣାବାର୍ ଲାଗି ଚାହେମି, ଏନ୍ତା ମଣିଷମାନଙ୍କୁ ନେଇକିରି ଲୋକ୍ ଭିକ୍ ମାଗୁଛନ୍। ହଁ। ଘର୍ ଘର୍ ଦୁଆର୍ ଦୁଆର୍ ବୁଲୁଛନ୍, କିନ୍ତୁ ହେ ଡେବ୍ରି ଆଡ଼େ ଯେନ୍ ବସିଛନ୍ ଧରଣୀ କୁମ୍ଭାରର ବାପା, ନିଜେ ପେଟ୍ ପୁଷୁଛନ୍। ଇତାର୍ ଜାଣା ଦରକାର ବଲବା ବଲେ ଯେନ୍ ଆଡ଼ୁ ଜୁଟେଇ ଜୁଟା କରି ଆନି ଦଉଛନ୍। ଇଟା ବି ନିଜେ ଘିନି ଦେଇଛନ୍, କାହାକେ ନି ମାଗି। ହଁ, କାହାକେ ନି ମାଗି। ତାକର୍ ମା ଯେହେତୁ ପାଖେ ଅଛନ୍, ପଦେ ଶୁନବାର୍ ଲାଗି ଚାହମା। ଜୁହାର ଗୋ, ଜୁହାର। କେଭେ ଦିନେ ଅଝଟ କରିଛେ ତୁମର ଆଗଡ଼େ ଧରଣୀ? ନି କରି, କେଭେ ଦିନେ ବି ଅଝଟ ନି କରି। କିଛି ଅଝଟ ନି କରି। ମାନେ ଯେନ୍ ଛୁଆଟେ ଯେନ୍ତା ବି ହଉ, ଜନମଟେ ଯେନ୍ ଦେଇଛନ୍, ଭଲ୍ ଜନମଟେ ଦେଇଛନ୍ ନା? ହଁ, ଭଲ୍ ଜନମଟେ ଦେଇଛନ୍, ଭାବୁଛି। ଧରଣୀ ଭାଇ, ଭଲ୍ ମା ବୁଆ ଦୁଇଟା ପାଇଛ? ହଁ। ବହୁତ ଭଲ୍। ଭଗବାନ ଭଳିଆ, ଭଗବାନ ଭଳିଆ ମୋର୍ ମା ବାପା। ସତେ କେଁ? ହଁ। ଫେର୍ ଘାଏ ଯଦି ଜନମ ପାଇବାର୍ ଲାଗି ଚାହେଁବେ? ଏନ୍ତା ମା ବାପା। ପାଇବାର୍ ଲାଗି ଅନୁରୋଧ କରବେ କି ଅଲଗା କିସମର ମା ବୁଆ ଦରକାର? ନାଇଁ, ନାଇଁ, ନାଇଁ। ଏନ୍ତା ମା ବାପା, ଏନ୍ତା ମା ବାପା ହିଁ ଦରକାର। ଏନ୍ତାଟା? ହଁ। ଏନ୍ତା ଗରିବ ଘରେ ହେଲେ ବି ଚଲବା, କିନ୍ତୁ ଇ ମା ବୁଆ ଦରକାର। ହଁ। ହଁ। କେବେ ଭିକ୍ ନି ମାଗି। ନାଇଁ। ଇ ମଣିଷ ତାର୍ ଯେନ୍ ଜିନିଷଟେ ଅଭାବ ଅଛେ, ସେ ଜିନିଷକେ ଦେଖିକିରି ଭିକ୍ ନି ମାଗି, ନିଜେ ନିଜେ ତାର୍ ମାନେ ଚଲୁଛେ। ପଢ଼ି ତ ଯାଇଛ ଇସ୍କୁଲକେ, ବାଟେ ଘାଟେ ଯାଉଥିସ, ଆଉଥିସ। ହଁ। ଆମକୁ ମାନକୁ ବି ଏଡ଼େ ୱାଇନ୍ ଅଛୁଁ, ଏଡ଼େ ତୁଡ଼ତାଡ଼ ମନୁଷ୍ ହେଲେ ବି ଆମକୁ କମେଣ୍ଟ ମାରି ଦେଉଛନ୍, ଇଆଡ଼ୁ ସିଆଡ଼ୁ କହି ଦେଉଛନ୍, ଜାଣା ତାଣା କହି ଦେଉଛନ୍। ତୁମର ସାଙ୍ଗସାଥି ମାନେ କେଭେ ଦିନେ ଇଆଡ଼ୁ ସିଆଡ଼ୁ କହିଛନ୍ ପଢ଼ିଗଲା ବେଲେ? କିହେ ଇଆଡ଼ୁ ସିଆଡ଼ୁ କିହେ ନି କହି। କେନ୍ସେ ସାଙ୍ଗସାଥି ମନ୍ ନି କହି ଇଆଡ଼ୁ ସିଆଡ଼ୁ କଥା। କିଛି ସାହାଯ୍ୟ ସହଯୋଗ କରିଛନ୍? ମାନେ ଧରି ଦଉନ୍ ମା ଯେନ୍ତା ତାର୍ ମାନେ ଏକ ଦୁଇ ଲାଗଲା। ହଁ, ସାହାଯ୍ୟ ବି କରିଛନ୍। ମା ବୁଆ ନେଇକରି ଯାଏସନ୍ ନା ଏକ ଦୁଇ ଇଆଡ଼ୁ ସିଆଡ଼ୁ ଗଲେ? ହଁ, ସାହାଯ୍ୟ ବି କରିଛନ୍। ହଁ, ସାଙ୍ଗସାଥି ମାନେ ବି ସାହାଯ୍ୟ ବି କରିଛନ୍। କିହେ ଟପା ଦାଏକା ନି ମାରି? ନାଇଁ। ଆଚ୍ଛା, ହେ ଯେନ୍ ଯିଏ ସାହାଯ୍ୟ ସହଯୋଗ କଲେ ତମକୁ, ହଁ, ପଢ଼ି ପୁଢ଼ା ଗଲା ବେଲେ, ହଁ, ହେମାନକୁ କେଁ ଗାନା ଗୁଟେ ଥିନ୍ ସମ୍ମାନିତ କର୍ମା କେଁ, ଯେନ୍ ମାନେ କି ଇହାଦେ ତ ଆପଣଙ୍କୁ ହାତ ଧରିକରି କି କଲମ ଧରିକରି କି କେନୁ କାଣା ଗୁଟେ କହିକରି ସାହାଯ୍ୟ କରିଛନ୍, ହେମାନକୁ କେଁ ଗାନାଟେ ଡେଡିକେଟ୍ କର୍ମା କେଁ? କେଁ ଗାନାଟେ ଦେମା କେଁ? ଗୁଟେ ଦେଶଭକ୍ତି ଗୀତରେ ଗୁଟେ ସମ୍ମାନିତ କର୍ମା। କର୍ମା, ହଁ। ଦେଶଭକ୍ତିଆ ଗୀତ? ହଁ। ଦେଖୁନ୍ ତ କେନ୍ଟା ସୋର୍ ହଉଛେ। ପୃଥିବୀ ମା କୋଳରେ ଗୋଟିଏ ଦେଶ, ଆସ ଗାଇବା ଆମେ ରେ ତାହାରି ଯଶ। ପୃଥିବୀ ମା କୋଳରେ ଗୋଟିଏ ଦେଶ, ଆସ ଗାଇବା ଆମେ ରେ ତାହାରି ଯଶ। ଯେଉଁ ଦେଶେ ଜନମ ମୋର, ଯେଉଁ ଦେଶେ କରମ ମୋର, ଯେଉଁ ଦେଶେ ଜନମ ମୋର, ଯେଉଁ ଦେଶେ କରମ ମୋର, ମୋ ଏକ ଭାରତ। ଭାରତ, ମୋ ଦେଶ ଭାରତ, ମୁଁ ଗାଇବି ତାହାରି ଜୟ ଗୀତ। ଭାରତ, ମୋ ଦେଶ ଭାରତ, ମୁଁ ଗାଇବି ତାହାରି ଜୟ ଗୀତ। ପ୍ରୋଗ୍ରାମ ମାନକୁ ବି ଯାଏସିଁ ବୋଲସନ୍। କେନ୍ କେନ୍ ଆଡ଼େ ଏନ୍ତା ଇଟା କାଣା ବୋଲସନ୍ କି ଆପଣଙ୍କର ଇଟା? ଇ ଯେନ୍ ବଜାସନ୍ କାଣା, କ୍ୟାସିଓ? ଅର୍ଗାନ। ଅର୍ଗାନ, ହଁ, ଅର୍ଗାନ। ଇଟା ଧରିକିରି କେନ୍ କେନ୍ ପ୍ରୋଗ୍ରାମକେ ବି ଯାଏସନ୍ ବୋଲିକିରି ଶୁନିଥିଲି, ଯାଏସନ୍ ବାହାର ଆଡ଼େ? ଯାଇଛେ। ମାନେ ମେଲୋଡି ପ୍ରୋଗ୍ରାମ ଇଆଡ଼େ ସିଆଡ଼େ ବି? ମେଲୋଡି ପ୍ରୋଗ୍ରାମ ବି ଯାଇଛେ ମୁଇଁ। ପଇସା ପୁସି ବି ଦେସନ୍ କେତେ କେତେ? ଦେସନ୍। ହେଁ? ଦେସନ୍। ଇହାଦେ ତ ନି ମିଲୁଥିବା? ଇହାଦେ ନାଇଁ। ହେଁ? ଇହାଦେ ନାଇଁ। ଆଚ୍ଛା, ହେ ପ୍ରୋଗ୍ରାମ ମାନକୁ ଯିବାର୍ ଲାଗି ମନ୍ ଲାଗ୍ସି, ଉତ୍ସାହିତ ଲାଗ୍ସି କି ନି ଲାଗେ? ବାହାରିଆ ଯେନ୍ ଯାଏସନ୍। ହେଟା ବି ଉତ୍ସାହିତ ଲାଗ୍ସି। ମାନେ ବାହାର ଆଡ଼କେ ଯାଇକିରି ନିଜର କଲା ଦେଖାବାର୍ କେ ପଡ଼୍ସି। ହଁ, ଲୋକେ ଉତ୍ସାହିତ କରବାଟା ବହୁତ ଭଲ୍ ଲାଗ୍ସି, ଉତ୍ସାହିତ ଲୋକେ କରବାର୍ ଲାଗି। ଓ ଇହାଦେ ତ କିଛି ପ୍ରୋଗ୍ରାମ ପାତି ବି ନାଇଁ ହେବାର୍, ବୋଇଲେ ଇହାଦେ ଟିକେ ବହୁତ ଘରେ ରହି ରହି ଟିକେ ବହୁତ ହତା ଲାଗୁଛେ। ଇଆଡ଼ୁ ସିଆଡ଼ୁ ଟିକେ ଟେନସନ୍ ହେଇଯାଏସି। ହଁ। ଧରଣୀ ଭାଇକେ କହେମି ଭଲ୍ ସୁର୍ଟେ ପକାବେ। ସମ୍ବଲପୁରୀ ଜାନସନ୍? ସମ୍ବଲପୁରୀ ସୁର୍? ହଁ। ସାଧାରଣ ସମ୍ବଲପୁରୀ ଦିନ ମାନୁଛୁଁ ଆମେ, କୋଶଲି ବାସୀ ବାଲେ। ହଁ। କୋଶଲ ଏରିଆର ଲୋକ୍ ସମ୍ବଲପୁରୀ ଦିନକେ ବଡ଼ ବୋଲସୁଁ ଆମେ, ସମ୍ବଲପୁରୀ ଭାଷା ଯେହେତୁ ଆମର ମାତୃଭାଷା ହେ। ହଁ, ହଁ। ସେ ସମ୍ବଲପୁରୀ ସୁର୍ଟେ ପକାମା କେଁ, ସମ୍ବଲପୁରୀ ଦିନକେ ସୁର୍ କରି କରି? ଭଲ୍ ସୁର୍ଟେ କାଣା ଅଛେ? ହଁ। ଇହାଦେ ଯେନ୍ ଚଲୁଛେ ମାର୍କେଟରେ। ପକାମା। ଯେନ୍ତା ଔଷଧ ଲାଗିବା ୟୁଟ୍ୟୁବକେ। କେଁ ଗାନା ଏଟା ଧରଣୀ, ମୁଇଁ ସୁର୍ ନି ପାଇଲି? ସେଲଫି ବେବୋ। ସେଲଫି ବେବୋ। ସେଲଫି ବେବୋ। ହଁ। ସମ୍ବଲପୁରୀ ଗାନା ହେ ନି? ହଁ। ଆଜିକାଲି ଯେନ୍ଟା ମାର୍କେଟ ଚଲୁଛେ। ମାର୍କେଟରେ ଚଲୁଛେ, ହଁ। ହଏ, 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 ହଏ। ଆଚ୍ଛା, ଓ ମୋର୍ ଗୁଟେ ଫେଭରେଟ୍ ଗାନା ଅଛେ ହୋ ଧରଣୀ। ହଁ। ତୁମକୁ ସୁର୍ ହେଇଥିବା କି ନି ହେଇଥିବା କହି ନି ପାରେ। ମୋର୍ ସବୁଥିରୁ ବଢ଼ିଆ ଗାନା ହେ ସେଟା। ହଁ। ସମ୍ବଲପୁରିଆ ଛୁଆ ହେ ଯେହେତୁ, କୋଶଲି ଭାଷା ମୋର୍ ସବୁବେଲେ ରକତ୍ ଥିନ୍ ଅଛେ। ହଁ। ଗାନାଟେ ଅନୁରୋଧ କରମି, କୁଟି ପାରବ? ଯଦି ଜାନିଥିମା ବଜାମା, କହୁନ୍। ମୋର୍ ମା ତ 1990ନୁ ମରିଗଲାନ। ହେଥିର ଲାଗି ଗାନାଟେ ଫରମାଇଶ କରୁଛେଁ। ହଁ। ମାଗୋ ମୋର୍ ଇଷ୍ଟ ଦେବୀ ମା। ସୁର୍ ହେଲା ଭେଲ୍ ଧରଣୀ? ସୁର୍ ହେଲା। ଦୁଇ ଲାଇନ୍ ଗେଇ ହେବା କେଁ ସୁଶାନ୍ତ ଦଦାର୍ ଲାଗି? ହଁ, ଗାଏମା। ମାଗୋ ମୋର୍ ସମଲେଇ ମା, ମାଗୋ ମୋର୍ ଇଷ୍ଟ ଦେବୀ ମା, ମାଗୋ ମୋର୍ ସମଲେଇ ମା, ମାଗୋ ମୋର୍ ଇଷ୍ଟ ଦେବୀ ମା। ତୁଇ ସିମେଲ୍ ତଲେ ଉଭା ହେଲୁ ସମଲେଇ ନାମେ, ଧଏନ୍ କଲୁ ଇ ମାଟିକେ ରହି ସମ୍ବଲପୁର ଧାମେ। ତୁଇ ସିମେଲ୍ ତଲେ ଉଭା ହେଲୁ ସମଲେଇ ନାମେ, ଧଏନ୍ କଲୁ ଇ ମାଟିକେ ରହି ଜାନି ଗୋ ମା, ତୋର୍ ପାଦେ କରୁଛେଁ ଲଇନି। କାଲ୍ ବେଲା ଟାଲି ଦେବୁ ଜାନି ଗୋ ମା, ତୋର୍ ପାଦେ କରୁଛେଁ ଲଇନି। ମାଗୋ ମୋର୍ ସମଲେଇ ମା, ମାଗୋ ମୋର୍ ଇଷ୍ଟ ଦେବୀ ମା, ମାଗୋ ମୋର୍ ସମଲେଇ ମା, ମାଗୋ ମୋର୍ ଇଷ୍ଟ ଦେବୀ ମା ଗୋ, ମାଗୋ ମୋର୍ ଇଷ୍ଟ ଦେବୀ ମା। क्या बात ଧରଣୀ, ଅନେକ ଅନେକ ଧନ୍ୟବାଦ। ଆଉ ଗୁଟେ କଥା ମୁଇଁ କହେବାର୍ ଯାଉଛେଁ। ହଁ, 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 ହଁ। ତୁ ଧରଣୀ ଭାଇ ଆରୁ କେଭେ କିଛି ନି ଶୁନବାର୍ ତାହେଲେ, ଶୁନମା ଗେ, କହ। ଯେ ମାର୍ ଲାଗି ତ କଲା। ହଁ। ଆମର୍ ବାପା ବି ତ ସବୁ କିଛି କରିଛନ୍ ନା। ତାଙ୍କର୍ ଲାଗି କିଛି ଗୁଟେ ଉତ୍ସାହିତ କର୍ମା ଗୀତଟେ ଗାଇକରି। ହଁ, ମା ସାଙ୍ଗେ ସାଙ୍ଗେ ବାପା ବି ଜନମ କରିଛନ୍ ଆପଣଙ୍କୁ। ହଁ। ଓହୋ, ବଢ଼ିଆ କଥାଟେ କହେଲ। ବାପାର୍ ନାଁ କାଣା ବଲ? ବାପାର୍ ନାଁ ସଦାନନ୍ଦ କୁମ୍ଭାର। ଭୂତି ଦୁଃଖ କରିକିରି ପୁଷିଛନ୍ ନି? ପୁଷିଛନ୍। ବୋଲେ ତାହାଙ୍କୁ ହେଲେ କାଏଁ ଗାନାଟେ ନି ଦେଇଦେମା? ହଁ। ସମ୍ମାନିତ ନି କରିଦେମା? ହଁ। କାଏଁ ଗାନା ଥି? ହାତ ଧରି ମୋର ଚାଲି ଶିଖାଇଲ, ଯେତେ ଅଳି କଲି ସବୁ ସହିଗଲ। ହୋ, ହାତ ଧରି ମୋର ଚାଲି ଶିଖାଇଲ, ଯେତେ ଅଳି କଲି ସବୁ ସହିଗଲ। ବାପା, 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 ବାପା। ହାତ ଧରି ମୋର ଚାଲି ଶିଖାଇଲ, ଯେତେ ଅଳି କଲି ସବୁ ସହିଗଲ। ବାପା, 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 ବାପା। କେଉଁ କଥା ମୋର ତୁମକୁ ଅଛପା, ବାପା, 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 ବାପା। ଯେତେବେଲେ ପଢ଼ି ଯାଉଥିଲେ, ହଁ। ମାଷ୍ଟର ମାନେ, ଗୁରୁଜୀ ମାନେ ରିସ୍ମି ରୁସ୍ମା ହନ୍ ଭେଲ୍ ଜହ? ନାଇଁ, ନାଇଁ, ରିସ୍ମି ନାଇଁ। ହେଁ? ନାଇଁ। ମାନେ ସ୍ପେଶାଲ ଚାଇଲ୍ଡକେ ଯେନ୍ତା ବ୍ୟବହାର ଦେବାର କଥା, ହେନ୍ତା ବ୍ୟବହାର ଦେଇଛନ୍ ନା ସବୁ ଗୁରୁଜନ, ସବୁ ଗୁରୁଜୀ ମାନେ? ସବୁ ଗୁରୁଜୀ ମାନେ ପୁରା ଉଚିତ ବ୍ୟବହାର କରିଛନ୍ ମୋର୍। ଖରାପ ବ୍ୟବହାର କେନ୍ସି ଗୁରୁଜୀ ନି କରି ମୋର୍ ସାଙ୍ଗେ। ଆମର୍ ଚକାଖଲିଆ ତୁମର୍ ଗାଁ ବଏଲ ନା? ହଁ। ଚକାଖଲିଆର ଗାଁବାସୀ କେନ୍ତା ବ୍ୟବହାର ଦେଇଛନ୍ ଆପଣଙ୍କୁ? କେବେ ଦିନେ ଗାଁ ଆଡ଼କେ ବୁଲିଗଲେ, ହେ ଗାଁ ଖୁଇଲ୍ ଆଡ଼କେ, ବଏଲେ କିଏ କିଏ ଥୁର୍ ଥୁର୍ ମାର୍ ମାର୍ କରସନ୍ ଭେଲ୍ କି? ନାଇଁ, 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 ନାଇଁ। ଗାଁବାସୀ ବି କିଛି ଥୁର୍ ଥୁର୍ ମାର୍ ମାର୍ ନାଇଁ କରନ୍। ମାନେ ଧରଣୀକେ ଯେନ୍ତା ବ୍ୟବହାରଟେ ମିଲବାର୍ କଥା, ହେନ୍ତା ବ୍ୟବହାର ଦେସନ୍ ନି? ଦେସନ୍। ହେଁ? କ୍ରିକେଟ କୁରକୁଟା ଖେଲବାର୍କେ ମନ୍ ଲାଗ୍ସି ଧରଣୀ? ମୋର୍ କ୍ରିକେଟ ତ ହେତେ ପସନ୍ଦ ନି। ମାନେ କେନ୍ସି ଖେଲ କୁଦ ମତେ ଏତେ ଟିକେ ପସନ୍ଦ ନି ମୋର୍ ଖେଲ କୁଦ। ସବୁ ଜିନିଷ୍ ବଲେ ଇଟା, ଇ ଜିନିଷ୍ ମାନେ, ହଁ। ଢୁଲକିଟେ ଯେନ୍ତା କରି ହଉ ମୁଇଁ ଆପଣଙ୍କୁ ଦିଲାମି, ମୁଇଁ ଏସିଓର କରୁଛେଁ। ହଁ, ତମକୁ ବହୁତ ଧନ୍ୟବାଦ ସୁଶାନ୍ତ ଦାଦା। ମତେ ଗୁଟେ କଥା କହେଲ, ମନୁ ନମ୍ବର ନେସନ୍, ଅମକା କରସନ୍, ଢିମକା କରସନ୍, ଆଉ ମତେ ହଁ, ନମ୍ବର ବି ନେଇଛନ୍। ହଁ, ବ୍ୟବହାର କରସନ୍, ୟୁଜ୍ କରସନ୍ ବଲିକିରି କହେସନ୍। ଆଜ୍ ମୁଇଁ ବ୍ୟବହାର କରବାର୍ ଲାଗି ନି ଚାହେବାର୍ ଆପଣଙ୍କୁ। ଆପଣ ନିଜେ କହେବେ କେଁ? ଆପଣଙ୍କର ନମ୍ବର କେତେ ଆଏ? ଆପଣଙ୍କର ନମ୍ବର କେତେ? Mobile number. 966। 966। 84। 84। 02। 02। 602। 602। ଇଟା ଧରଣୀର ନମ୍ବର ଏ ତ? ହଁ। ଟିକେ ଟାୱାରରେ ରଖବ। ହଁ। ଭୁଇ ନି ହାତେ ଏଟା କାଣା ବାନ୍ଧିଛ? କାଣା ହେଟା ରାଖୀ ଏ କେଁ? ହଁ, ରାଖୀ ଏ। ରାଖୀ ଏ। ଭାଇ ବୁହେନ୍ ଦଦା ଭାଇକେ କେନ୍ତା ଛାଡ଼ିଦେଲ? ହେମାନଙ୍କୁ ସମ୍ମାନିତ କରବାର୍ ଲାୟକ ଲୋକ୍ ନେ ସେ ଭେଲ୍। ଆନ୍ କି ନେ ସେ? ସମ୍ମାନିତ କର୍ମା କି ନି କରୁଁ? ଦାଦା, ଭୁଲି ଯାଇଥିଲି ଦାଦା, ସରି। କାଏଁଥିନ୍ ସମ୍ମାନିତ କର୍ମା, କେନ୍ ଗାନା? ଖଣ୍ଡା ଖର୍ପର ଧରି ମା ବୁଲୁ ନିଶା ରାତି, ଖଣ୍ଡା ଖର୍ପର ଧରି ମା ବୁଲୁ ନିଶା ରାତି, ମା ଗୋ ମା ଭଗବତୀ, ମା ଗୋ ମା ଭଗବତୀ। ମନ୍ଦାର ମାଲେ ମା, ଦହନା ମାଲେ ମା, ମନ୍ଦାର ମାଲେ ମା, ଦହନା ମାଲେ ମା, ଉଭାଗର ଦିଶୁ ରାତି, ମା ଗୋ ମା ଭଗବତୀ, ମା ଗୋ ମା ଭଗବତୀ। ଆଉ ଗୁଟେ ମୋର୍ ଇଚ୍ଛା ଅଛେ ଦାଦା। ହଁ। ମୋର୍ ଇଚ୍ଛା ଅଛେ, ମତେ ଆଉ ବି ଲୋକ୍ ବହୁତ କାଣା କହିକରି ମତେ ଠକିଛନ୍ କି ଦାଦା, ଆଇଛନ୍ ଆଉ ନମ୍ବର ଫମ୍ବର ନେଇଛନ୍। ହଁ। ଷ୍ଟୁଡିଓ ନ ଗୀତ ଗୁଆମୁ ବୋଲିକରି। ହେଁ? ହେ କଥାଟେ। ଷ୍ଟୁଡିଓରେ ତମକେ ଗୀତ ଗୁଆମୁ ବୋଲିକରି। ମୋର୍ ବାରେ ତ ବି ଅନ୍ଧମାନେ ବି ତ ଗୀତ ଗାଉଛନ୍ ଷ୍ଟୁଡିଓରେ, ମୁଇଁ ବି ଶୁନିଛେଁ। ହଁ। ହେଲେ ମତେ ବି ଆସିକରି ବହୁତ ଲୋକ୍ ଠକିଛନ୍। ଠକିଛନ୍? ହଁ। ନମ୍ବର ମାନେ ନେଇଛନ୍, ବାକି ଆଉ ନି ଏମୁ ବୋଲଛନ୍, ନେଇ ଏମୁ, ଫୋନ୍ କରମୁ ନେଲେ ବୋଲଛନ୍, ଆଉ କେହି କିଛି ନି କହେବାର୍। ଷ୍ଟୁଡିଓରେ ଗୀତ ଗୁଆମୁ। ଆଉ ମୋର୍ ହେଟା ଗୁଟେ ବି ଇଚ୍ଛା ଅଛେ ଦାଦା। କାଣା? ଷ୍ଟୁଡିଓରେ ଗୀତ ଗାଏବାର୍। କେବେ ଦିନେ ଗାଏବାର୍ ଲାଗି? ହଁ, ଇଚ୍ଛା ଅଛେ। ମୁଇଁ ତ ହେଡ଼େ ବଡ଼ ଲୋକ୍ ନେ ସେ ଧରଣୀ ଭାଇ। ହଁ। ଆପଣଙ୍କୁ ସାହାଯ୍ୟ ସହଯୋଗ ଲାଗି ମୁଇଁ କହିପାରମି। ହଁ। ଆଉ ଆପଣଙ୍କୁ ଷ୍ଟୁଡିଓରେ ନେମି, ଗାନା ଗୁଆମି, ଅମକା କରମି, ଢିମକା କରମି ବୋଲିକି ନି ଆସି। ଆଉ ଗୁଟେ କଥା ଦାଦା। ହଁ। କହୁଛେଁ। ହଁ। ଇ କଥା ଟିକେ ଦୁଃଖ ନି କରବ ଦାଦା, ଭୁଲରେ ବି କହିଦେଲି, ଷ୍ଟୁଡିଓର କଥା, ତମକେ ନି କହେବାର୍ ଥି ଇ କଥା ମତେ। ନାଇଁ, ଠିକ୍ ଅଛି। ଖରାପ ନି ଭାବବେ ଟିକେ। ଖରାପ ନି ଭାବି ତ ଦାଦା। ନା, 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 ନା। ଚଲ୍ ୟାର। ଇହାଦେ ଗ୍ୟାରେଣ୍ଟି ଦେଲି ତ, ହଁ, ଧରଣୀକେ ଯେ ମୁଇଁ ତାର୍ ମାନେ ଖରାପ ନି ଭାବି। ହଁ। ସିଓର ହେଲା କି ନି ଧରଣୀ? ପୁରା ସିଓର। ଦଦା, ଇହାଦେ ତକ୍ ଯେନ୍ କିସମେ କଥା ହେଲା, ହଁ, ଆଉ ଷ୍ଟାର ପାୱାର ୟୁଟ୍ୟୁବ ଚ୍ୟାନେଲ୍ ଲାଗି ଆପଣ କାଣା କହେବେ? ହଁ, ଭଲ୍ ଭାବେ ହଉ, ଆର୍ ଟିକେ ବଢ଼ି ଚାଲୁ ଇ ଚ୍ୟାନେଲ୍ଟା, ଭଲ୍ ହନ୍ତା ମାନେ। ଆମର୍ ଏନ୍ତା ଛୋଟ୍ ଛୋଟ୍ କଲାକାର୍ ମାନକୁ କିମ୍ବା ଏନ୍ତା ଆମର୍ ଗରିବ୍ ଦୁଖୀ ମାନକୁ ଇ ଯେନ୍ ଷ୍ଟାର ପାୱାରରେ ଯେନ୍ ଉଠାବାର୍ କେ ଚାହୁଁଛନ୍, ଇ କାମଟା ସବୁବେଲେ ଜାରି ରହୁ ଆଉ ସୁଶାନ୍ତ ଦାଦା ସଫଲ୍ ହଉ। ଧନ୍ୟବାଦ ଭାଇ। କହେସନ୍, ଯାହାର ଅଙ୍ଗଟେ ନି ଥାଏ, ସେ ଯେନ୍ଟା କହିଦେଲେ ସେଟା ମହାପୁରୁଷ ଶୁନସି ବୋଲଛନ୍। ଆପଣଙ୍କର ମୁହେଁ ଘି ଗୁରସ୍ ହଉ, ଆଉ ଇ ଚ୍ୟାନେଲ୍ ସଫଲ୍ ହଉ। ସବୁଥିରୁ ବଡ଼ କଥା, ମୋର୍ ଧରଣୀ ଭାଇ ସବୁବେଲେ ହସୁଥାଉ। ଧନ୍ୟବାଦ ଦାଦା। ହେଁ, ଆପଣ ସବୁବେଲେ ସୁଖେ ଥଉନ୍। ଧନ୍ୟବାଦ। ଆପଣଙ୍କର ମନୋକାମନା ପୂର୍ଣ୍ଣ ହଉ। ଭଗବାନ ଆପଣଙ୍କୁ ସବୁବେଲେ ସୁଖେ ସୁଖେ ରଖିଥଉନ୍। ଆପଣଙ୍କର ଭାଇ, କୁଟୁମ୍ବ, ପରିବାର, ମା ବୁଆ ସମସ୍ତଙ୍କୁ ତାକତ ଦଉନ୍ ଆପଣଙ୍କୁ ସାହାଯ୍ୟ ସହଯୋଗ କରବାରେ। ଇଟା ଆଶା କରିକିରି ରହୁଛେ ଦାଦା ସୁଶାନ୍ତ। ଧନ୍ୟବାଦ ଦାଦା। सुपरस्टार बोलने से शायद कम होगा, जो कलाकार है ना धरणी, सुपरस्टार बोलने से कम होगा, इससे भी बड़ा कलाकार बने ये इंसान, और भी बड़ा बने और ऊपर चढ़ने की जो कोशिश में है ये कलाकार, उसमें सफल हो, यही आशा करते हुए स्टार पावर और साथ ही साथ हेलो सुपरस्टार की ओर से सुशांत प्रधान बोल रहा है, मकसद अपन दिखने का नहीं, मकसद आपको दिखाने का है। साथी सुपरस्टार धरणी कुम्हार के साथ मैं सुशांत प्रधान स्टार पावर की ओर से इजाज़त चाहता हूँ। जब तक एक सुपरस्टार नहीं मिल जाता, तब तक ढूंढता रहूँगा, घूमता रहूँगा और दिखाने की कोशिश में आ रहा है आपके द्वार स्टार पावर। कहने के लिए hello superstar. Hello superstar. Hello superstar. Superstar. Hello superstar. ଜୁହାର। ଜୁହାର।